ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛ ସଭେ? ଆମେମାନେ ସଭେ ଭଲ୍ ଅଛୁଁ। ଆଶା କରୁଛେଁ ତୁମେମାନେ ବି ସଭେ ଭଲ୍ ଥିବ। ଆଉ ଆଜିର ବ୍ଲଗ୍‌କେ ଷ୍ଟାର୍ଟ କରିଦେମା ନ। ଆଉ ଆଜକା ଆମର୍ ଘରେ ଆମେ ଆଜକା ପିଠା ବନଉଛୁଁ। ମୋର୍ କାକାର ଝିକେ ପିଠା ଖୁଆଇ ଯିମୁ। ଆଉ 5 ମାସେ ଥରେ ଘରୁ ଯାଇଥିଲେ ପିଠା ଖୁଆଇ, ଆଉ ଇଟା 7 ମାସ ହେଲାନ। ଆଉ ଆମେ ସଭେ ପିଠା ବନଉଛୁଁ ଆଜକା ଆମର୍ ଘରେ। ଆଉ କାଁ କାଁ ମିଠା ମାନେ ବନଉଛେ ଯେ ମୁଇଁ ଦେଖାମି, ଭିଡିଓଥି କଣ୍ଟିନ୍ୟୁ ବନିଥିବ। ଇଟା ବାର୍ଦି ବସିଛେଁ ମୁଇଁ ଏଛେନ୍। ଆଉ ଆମ୍ ପଡୁଛେ ବେଲେ ଆମ୍ ଉଡଉଛୁଁ। ଆଉ କାଲ୍ ରାତି ତ ପାଏନ୍ ବର୍ଷା ହେଲା, ଆଉ ଦୁକା କଲା ବେଲେ ବହୁତଟେ ଆମ୍ ଝଡ଼ି ଯାଇଛେ। ଆଉ ଇଟା ଗୁଟେ ଗୁଟେ ପଡୁଛେ ବେଲେ ଆମେ ଇଟା ବସିକରି ନେ ଆମ୍ ଉଡଉଛୁଁ। ଇଟା ମୋର୍ ନାନୀର୍ ପୁଅ ଇଟା ଘର୍ ବନେଇଛେ। କାଲ୍ ଧୁକା ପାଏନ୍ ଥି ଇଟା ତାର୍ ଘରଟା ଉଜୁଡ଼ି ଯାଇଥିଲା। ବେଲେ ଇଟା ଫେର୍ ସାଜୁଛେ ଇଟା ଖେଲବା ଲାଗି। ତ ଭିଡିଓଥି କଣ୍ଟିନ୍ୟୁ ବନିଥିବ, କାଁ କାଁ ମିଠା ବନଉଛନ୍ ଯେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଯେନ୍ ବି ପିଠା ବନାବେ ମୁଇଁ ଦେଖାମି। କାଲିର ଭିଡିଓକେ ବି ଇଥି ଏଡ୍ କରିଦେଇଛେଁ, କାରଣ କି କାଲକା ଘରେ ଆମେ ଦୁଇ ରକମର୍ ପିଠା ବନାଲୁ, ଆଉ ପିଠା ବନାବା ଲାଗି ଡାକିଛନ୍ ବି, ବେଲେ ଘରେ ଦୁଇ ପ୍ରକାରର୍ ବନେଇ ପକାସୁଁ କହେଲୁ। ଆଉ ଇଟା ମୋର୍ କାକି ଇଟା ବେଲି ଦଉଛନ୍, ସଲୋନୀ ବନାମୁ, ଖାରା ଯେନ୍ଟା କହେସନ୍। ଆଉ ମୋର୍ ନାନୀ ଆଉ ମୋର୍ କାକି କରି ଇଟା ବେଲି ଦଉଛନ୍। ଆଗନୁ ଚିଟକି କରି ରଖଲା ହେଇଥିଲା କହୁଛନ୍। ଆଉ ଛୁଆମାନେ ବି କର୍ମୁ କର୍ମୁ କହି ଇଏ କରୁଛନ୍। ଛୁଆମାନେ ଥିଲେ ତ କିଛି ବି କାମ୍ କରି ନା ପାର, ସେମାନେ କଲେ ଯେକିର୍। ଆଉ ଇଟା ଏନ୍ତା କରି କାଟିଦେବେ ଆଉ ଛାନିଦେମୁ। ଆଉ ଗୁଟେ ଗୁଝିଆ ପିଠା ବନାମୁ, ଯେନ୍ଟା ପୁର୍ ଭରି କରି ବନାସନ୍। ଆଉ ଇଟା ମୋର୍ କାକି ଘର ଲାଗି ଇଟା ଆମେ ବନଉଛୁଁ। तो हे गाइस, हम लोग अभी बना रहे हैं सलोनी, क्योंकि हम लोग को अभी जाना है हम लोग के मौसी घर। सो हम लोग बना रहे हैं सलोनी और भी मिठाई बनाएंगे, तो देखते रहो। ଖାରା ଇଟା ହେଲାନ ଦେଖ, ମୋର୍ କାକି ଛାନୁଥିଲେ, ଆଉ ବଢ଼ିଆ ହେଇଛେ, ମସ୍ତ ପହଁରା ଦିଖୁଛେ ଦେଖ। ଆଉ सो गाइस, ये बन रहा है हम लोग का गुजिया रोटी। पहले कुछ इस तरह से बेला जाता है, फिर उसके बाद कुछ उस तरह से, फिर ये बन के तैयार होता है और उसके बाद कढ़ाई में कुछ इस तरह से तला जाता है। ମୋର୍ ମା ବନଉଛେ ଇଟା ପୁରୀ ପିଠା। ଆମେ ତ ପୁରୀ ପିଠା ହିଁ କହେସୁଁ। ପୁରୀ ଗଲେ ଯେନ୍ ପିଠା ନା ମିଲସି କେଁ, ହେଟାକେ ପୁରୀ ପିଠା କହେସୁଁ ଆମେ। ଆଉ ଏଟା ମୋର୍ ନାନୀ ବେଲି ଦଉଛେ, ବେଲି ଦେଲା ଆଉ ଇଟା ରାଉଣ୍ଡ ରାଉଣ୍ଡ କରି ମୁଡ଼ି ଦଉଛେ ଦେଖ। ଆଉ ଇଟା ଛୋଟ୍ ଛୋଟ୍ ଗୋଲ୍ ଗୋଲ୍ କରି ଚାକୁଥି ପିସ୍ ପିସ୍ କରି କାଟିଦେମା। ଆଉ ମୋର୍ ମା ସେଦି ଛାନୁଛେ ଦେଖ। ଆଉ ଇଟା ପୁରୀ ପିଠା କହେସୁଁ ଆମେ। ଆଉ ଇ ପିଠାର ନାମ୍ କିଛି ଆଉ କିଛି ଥିବା ବେଲେ କମେଣ୍ଟ କରି କରି ଜରୁର୍ ବତାବ। ଆଉ ସେଦି ମୋର୍ କାକି ଘରର୍ ବି ପିଠା ବନାବା ଲାଗି ଆସିଗଲେନ, ସେଦି ବନଉଛନ୍। ଆଉ ଏଦି ଆମେ ବନଉଛୁଁ। ଆଉ କୁନୁଆମାନେ ବି ବେଲବୁଡ଼ା ତକ୍ ଆଏବେ ନିହେ ଆସନ୍। ଆଉ ଆମେ ତିନି ବହେନ୍ ବି ପିଠାମାନେ ଘିନି ନେଇଯିମୁ, ଆଉ ନା ବନଉନ। ଆଉ ଇଟା ଦେଖ, ମୋର୍ ନାନୀ ବେଲି ଦଉଛେ ଏନ୍ତା କରି। ଆଉ ଇଟା ଆମର୍ ଚାଷନୀ ବି ଏଦି ରେଡି ଅଛେ। ଏଇଟା ପୁରୀ ପିଠା ବନିକରି ତିଆର୍ ହେଲାନ ଏତ୍କି। ଇଟା ମୋର୍ କାକା ଘରର୍ ପିଠା ବି ବନେଇ ଆଇଲେନ, ସେଓ ଝାରି ସାଇଲେନ, ଆଉ ଇଟା ବାଲୁ ସେଓ ବନଉଛନ୍। ଆଉ ମୋର୍ କାକାମାନେ ପାଞ୍ଚଟା ଅଛନ୍। ଆଉ ଇଟା ମୋର୍ 3 ନମ୍ବର କାକାର୍ ବଡ଼୍ ଝିକେ ଇଟା ପିଠା ଖୁଆଇ ଯିମୁ। ଆଉ ସବୁ ଭାଇମାନେ ଗୁଟେ ଗୁଟେ ପ୍ରକାରର୍ ପିଠାମାନେ ବନେଇକରି ନେବେ। ଆଉ ଆମେମାନେ ବି ବହେନ୍ମାନେ ଘିନି ନେଇଯିମୁ। ଆଉ ମୋର୍ ବାପାନୁ ବି ବଡ଼୍ ମୋର୍ ନାନା ଗୁଟେ ଅଛନ୍, ସେମାନେ ବି ଆଏବେ। ଜଲେବି। ପିଠା ମାନେ ବନାବାରଟା ସରଲା। ଆଉ ଏଇଟା ଲାଷ୍ଟରେ ଦେଖ, ଜିଲବି କେଡ଼େଟେ ବନେଇଛନ୍ ଯେ, ଏଇଟା ଦେବା ଲାଗି ବନେଇଛନ୍। ଆଉ ଗୁଟେ ପ୍ରକାରର ମିଠା ମୈସୁର ପାକ୍ ଘିନି ଆନବେ ମୋର୍ କାକି ଘରେ, ତାକରଟା ସାତ ପ୍ରକାରର ହେଇଗଲା। ଆଉ ଫଲ୍ ମୂଲ୍ ଯେତ୍କି ବି ଲାଗ୍ବା ଘିନି ଘୁନା କରି ନେବେ। ଖୁଆଥିର୍ ଜିଲବି ଆଏ, ଆଉ ବହୁତ ହି ଭଲ୍ ଲାଗୁଥିଲା ଗରମ ଗରମ ଖାଇଲେ। ଇଦି ଜଣେ ମୁର୍ଦୁଙ୍ଗ ବଜାଉଛେ ଦେଖ, ଆଉ ଇଦି ଜଣେ ନାଚୁଛେ, ଡାନ୍ସ କରୁଛେ ଆଦେ ଖଟ୍ ଉପରେ ସେଟା ବି। ସକାଲୁ ପିଠା ବନେଇ ବନେଇ ଏଛେନ୍ ବେଲ୍ ବୁଡ଼ି ଗଲାନ। ଆଉ ଇଟା ମୋର୍ କାକି ଘରେ ଇଟା ଲାଷ୍ଟ ପିଠା ବନଉଛନ୍। ଇଟା ମୋର୍ ଆଉ ଗୁଟେ କାକି ଆନ୍, ଆଉ ଇମାନେ ସୁଆଁଲି ପିଠା ବନଉଛନ୍। ଆଉ ତିନିଟା କାକି ମାନେ ବାହାରେ ରହେସନ୍, ସେମାନେ ବି କିଛି କିଛି ନେବେ ତାକର୍। ଆଉ ଆମର୍ ଛୁଆମାନେ ବି ମସ୍ତି କରୁଛନ୍ ଦେଖଲ। ଆଉ ଆଜିର ବ୍ଲଗ୍ଟା କେନ୍ତା ଲାଗଲା ଯେ କମେଣ୍ଟ କରି କରି ଜରୁର ବତାବ। ସକାଲୁ ନେ ପିଠା ବନେଇ ବନେଇ ଏଛେନ୍ ବେଲ୍ ବୁଡ଼ି ଗଲାନ। ଆଉ ଆଜିର ଭିଡିଓକେ ଇନେ ହିଁ ଏଣ୍ଡ କର୍ମା। ଭିଡିଓଟା ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଫିର୍ ନେକ୍ସଟ ଭିଡିଓରେ ମିଲମା। Bye bye.